ଲେନୁ କାଁସେ, ଚାଲ ଦେଖମା, ଚାଲ। ଆଗୋ ତେହୁଁ ଦୂତିକା ସତ୍ୟରେ ଚଲିଲେ, ଚନ୍ଦ୍ରସେନାପୁରେ ପ୍ରବେଶ ହେଲେ। ଶାଶୁ ନଣନ୍ଦ କେହି ନାଇଁ ସଙ୍ଗେ, ଆଜି ଶାଶୁ ନଣନ୍ଦ କେହି ନାଇଁ ସଙ୍ଗେ। ରାଧାକୁ ଭେଟିଲି ଏମନ୍ତ ଯୁଗେ। ଏ ମା ଦେଖି ରାଧିକା ଚଞ୍ଚଳ, ଆର୍ ପଚାରନ୍ତି ରାଇ ଲୋ, ମୋକର କି କାରଣ ସଖୀ ସଜନୀ ଲୋ। ମୋକର କି କାରଣେ ବିଜେ କଲ? ମୋକର ଲୋ। ଏ କେବେ ନାଇଁ କି କାଲେ ନାଇଁ କି ବେଲେ ନାଇଁ, ଆଜି କେନ୍ତା କରି ପଲେଇ ଆସ୍ଲେ ବୋଲୁଛେ? ଇ ମା, ମୁଇଁ କାହିଁ ଯାଏସି ରେ ମା। କାଁ ହେଲା ଯେ? ହେ ତୋର ମକର ଘରେ ଘରେ ଭିତରି ଯାଇ ଯା ରେ ମା। କାହିଁ ଆଇଛେ ତୁମେ ନାଇଁ ଜାନବାର? ନାଇଁ ଲୋ ଭାଇ। ଏ ତମ ନନୀ କେନ୍ତା କେନ୍ତା ହେଇଛନ୍ ପରେ। କେନ୍ତା କେନ୍ତା ବୋଲେ ସେଟା କେନ୍ତା କେନ୍ତା? ଦି ପା ପରେ ନସିଛେ। ଦି ପା ନସିଛେ ବୋଲୁଛ। ହେଟା ତ ସୁରପାନୁ ଯେନ୍ତା ତେତେଲ, ଆମୁଲ, ଆଚାର, ଚଟନି ଟିକେ ଧଇନୁ ଆର୍ ଆମର ଗୁହାଲ ଧୁମାର ସାଙ୍ଗେ ଆଇନୁ। ହଁ, ଦିନା 6-7 ହେଲା ଦି ପା ନସିଥିଲା। ଯେ ଇଟା କମିଛେ, ଦିନା 2 ହେଲାନ। ହେତି ଲାଗି ତ ତେତେଲ ଆମୁଲ ଟିକେ ଧରିକିରି ଆଇଛୁ। କାଁ କରବାର ଲାଗି? ଚଟାବାର ଲାଗି। କାଁ ହେସି ଯେ? ଟୁଣ ମୁଡ଼ ପରଛା ଲାଗବା। ଆର୍ କେନ୍ତା ଲାଗବା? ଲାଗବା। ତୋର ବୁଆ ଥୁତନା ଲାଗବା। ମା ପରଗଲା। ବୋଇଲେ? ହଗ, ମୁଇଁ ତ କହିନି ନ ଭଲ୍ ଲାଗବା ବୋଲିକରି। ଭଲ୍ ଲାଗଲାନି, ତୋରଟା ଟିକେ ଟର୍ ନି କଲା। ଆର୍ ତୋରଟା ବେଲେ ଟର୍ କରସି। ଏ ଭଲ୍ ଲାଗସି ପରେ ଲୋ। ଭଲ୍ ଲାଗସି। ହେନ୍ତା ନାଇଁ ସି। କାଇଁ ନା ସେ? ମକର ଲୋ। ବେ, ବେ। ହେଲେ ଗୁଟେ କଥା ଭାଇ। କହ ତ ଲୋ। ଆର୍ କିଟ୍ କିଟିଆ ଅନ୍ଧାର ରାତି ମାଏର ଦୂତୀ। ହଁ ଭାଇ, ଆଜି ବେଲାକେ ଟାଇମ ଟେବୁଲ ଟିକେ ହେଇଗଲା ଲୋ। ଏ, ଆଜି ବଲବାର ତାର ବାଦଲ ବି ଭଟ ଭଟେ ଆନୁଛେ। ନା ଗୋ ମାମୁ। ହଏ। ସତେ। ଆର୍ କିଟ୍ କିଟିଆ ଅନ୍ଧାର ରାତି ମାଏର ଦୂତୀ। କାଁ କରବ, ଗାଡ଼ି ନାଇଁ ମିଲଲା। ସତେ ଗୋ ମାମୁ। ସକାଳ 12 ବଜେ ଆଇଥିଲି। ସତେ କାଁ? ତମକୁ ଦେଖିଲ ମକର ମୋର ଦୁଲୁକେ ଛାତି। ମକର ମୋର ଦୁଲୁକେ ଛାତି। ମା, କାଣା ହେଇଥିବା କାଣା ନାଇଁ ବୋଲି ଡରୁଛ? ନା ରେ ନି। ଆଗ ଡରୁଛନ୍, ମକର ନାଇଁ ବାଲା। ସତେ? ନା ଗୋ ମାମୁ। ନା ରେ ନି। ଆର୍ କିଟ୍ କିଟିଆ ଅନ୍ଧାର ରାତି ମାଏର ଦୂତୀ। ଆର୍ କିଟ୍ କିଟିଆ ଅନ୍ଧାର ରାତି ମାଏର ଦୂତୀ। ଏ! ତମକୁ ଦେଖିଲ ମକର ମୋର ଦୁଲୁକେ ଛାତି, ମକର ମୋର ଦୁଲୁକେ ଛାତି। ମକର ହୋ, ଆର୍ କିଟ୍ କିଟିଆ ଅନ୍ଧାର ରାତି ମାଏର ଦୂତୀ। ଆର୍ କିଟ୍ କିଟିଆ ଅନ୍ଧାର ରାତି ମାଏର ଦୂତୀ। ଆର୍ କିଟ୍ କିଟିଆ ଅନ୍ଧାର ରାତି ମାଏର ଦୂତୀ। ହେଲେ ମକର ଲୋ। ବେ, ବେ। ହେଲେ ଗୁଟେ କଥା। କାଇଁ ନା ଲୋ? ସେ ଛୁଆ ବେଲର ସେ କଥାବାର୍ତ୍ତା ହେତା ସକେ ନାଇଁ ବୋଲୁଛେ। ଏ, ହେତାଲେ କାଁ କରବ? ଆଗ ଦେଖ ତ କହି କେତେ କାଣା କାଣା କରୁଥିନୁ ଗୋ, ଝାର ମହୁଲକେ ଯାଉଥିନୁ, ଝାରକେ ଯାଉଥିନୁ, ମହୁଲ ବେଟି ଯାଉଥିନୁ, ଜାମ ଖାଇ ଯାଉଥିନୁ, ଆମ ଖାଇ ଯାଉଥିନୁ, ଜାନିଛୁ? ସୁର ପଡ଼ସି। ଏଡ଼କି ଏଡ଼କି ତା, ଏଡ଼କି ଏଡ଼କି ତା ତୁଇ। କାଣା ଗୋ ପିଲା? ମାଜା। ମାୟା, ମାଜା କେ ଖାସି? ହେନ୍ତା ନାଇଁ ସି, ହେଲେ ମକ୍ରଲୋ। ଆର୍ ଛୁଆ ଦିନ ଲାଡ଼ ଗେଲ, ମନେ ଅଛେ କେଁ ବାଉଲା, ଭୁଲି ଗଲ କେଁ ବାଉଲା? ଛୁଆ ଦିନ ଲାଡ଼ ଗେଲ, ମନେ ଅଛେ କେଁ ବାଉଲା, ଭୁଲି ଗଲ କେଁ ବାଉଲା? ତମକୁ ଦେଖିଲେ ମକର ମୋର ଦୁଲୁକେ ଛାତି, ମକର ମୋର ଦୁଲୁକେ ଛାତି। ହେଲେ ମକ୍ରଲୋ, ଆର୍ କିଟକିଟିଆ ଅନ୍ଧାର ରାତି ମା ଆଏଲ ଦୂତୀ। ଆର୍ କିଟକିଟିଆ ଅନ୍ଧାର ରାତି ମା ଆଏଲ ଦୂତୀ। ଆର୍ କିଟକିଟିଆ ଅନ୍ଧାର ରାତି ମା ଆଏଲ ଦୂତୀ। ହେଲେ ମକ୍ରଲୋ, ଏ କେଭେ ନାଇଁ କି କାଲେ ନାଇଁ କି ବେଲେ ନାଇଁ, କେନ୍ତା କରି ପଲେଇ ଆସ୍ଲ ଯେ ଭାଇ? ମିତା ମା ସାତ ଲୋକ ଗୁପା ଗୁନ୍ଦରା ନାଇଁ କର ଆର୍ କୁଲି କୁଲା କରି କହନ। ଏ, ନାଇଁ ଖିଜବ ବେଲେ କହେମି ଭାଇ। କାଣା କେ ଖିଜମି? ସତ ନାଇଁ ଖିଜ ତ? ନାଇଁ ଲୋ। ଆଲୋ ଦୂତୀ କାଁ ବଇଲେ ଶୁଣ ଲୋ ସହି। ଓଇ! ଆର୍ ଗୁପତ କଥା କହିବି ମୁଇଁ ଲୋ, କହିବି ମୁଇଁ। ଏ ମା, ଗୁପତ କଥା ବୋଇଲେ କୋଲେ କୋଲେ କହ ଭାଇ, ମତେ କେନ୍ତା ଯେ ବଡ଼ା ଡର ଲାଗ୍ସି ଲୋ। କୋଲେ କୋଲେ କହିମି ତ, ଏ? ହଁ, ହଁ। ସତ କୋଲେ କୋଲେ କହିମି। ହ୍ୟାଲୋ ଭାଇ। ମତି ପିଥି ତନ୍ତି ନନ୍ଦିନୀ ନନ୍ଦିନୀ, ମତି ପିଥି ତନ୍ତି ନନ୍ଦିନୀ ନନ୍ଦିନୀ, ମତି ପିଥି ତନ୍ତି। କୋଲେ କୋଲେ କହ ବୋଇଲେ କେଡ଼େ କଥା ମରି ଯାଉଛୁ, ବହୁତ ଦୁରିଆ ବା। ମତେ ପିଥି ତନ୍ତି ନନ୍ଦିନୀ ବୋଇଲେ क्या है रे? ତୋର ବୁଆ ଛତନା ହେ। ଆର୍ ଟିକେ କହ। ବୋଇଲେ ଅଧିକା କରି ଟିକେ କହିମି ତ, ଏ? ଆଲୋ ମତେ ପେଶିଛନ୍ତି ନନ୍ଦ ନନ୍ଦନ। ହେଲେ ମତେ ପେଶିଛନ୍ତି ନନ୍ଦ ନନ୍ଦନ। ଆର୍ ତୁମ ଠାରେ ତାଙ୍କର ବଲିଛି ମନ, ସେ ତ ପୁରୁଷ ବ୍ରହ୍ମ। ନେହରା କଥାବାର୍ତ୍ତା ମାନେ କହି ମରୁଛନ୍, କିଏ କଥା ମରୁଛନ୍ ଭାଇ, ଖାଲି ପଟର ମୋର ବା ଟିକ ଟିକ ଲଗଲେ ରାତ ଗମାନ ଯିବା। ବୁଝଲ କି ନି? କାଣା କେ ବୁଝମି? ନାକେ ମାଇକିନାଟେ ହେଇଛେ ଗୋ କକା। ଉଲି ଲୁ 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 ଚୁଟ ବୋଲେ ନାଇଁ ବୁଝବା। କାଣା କେ ସେଟା ବୁଝମି? ବୋଇଲେ ଡାଇରେକ୍ଟ କଲେ ବୁଝବେ ତ, ଏ? ହଁ। ଆଜି ଶ୍ରୀ ହରିର ସଙ୍ଗେ ବିହରିବୁ ରଙ୍ଗେ ମକର ମକର। ଆଜି ଶ୍ରୀ ହରିର ସଙ୍ଗେ ବିହରିବୁ ରଙ୍ଗେ ମକର ମକର। ପୂର୍ବ ଭାଗ୍ୟ ଅଟେ ଥିଲା ତୋର, ପୂର୍ବ ଭାଗ୍ୟ ଅଟେ ଥିଲା ତୋର ଲୋ ମକର। ହ୍ୟାଲୋ। ଭାଇ, କାଇ କେତେ ମନା କଲେ ବି ମାନବାର୍ ନାଇଁ କାଁ? ମୁଇଁ ଯେ କାଁ କଥା କହେବେ କାଁ କାଁ ବୋଲୁଛେ। ମା, କାଁ ବଇନି ଜେଲ ହେନ୍ତା ହେସୁ? କାଁ ବଇଲ ଯେ? ହଏ। ଏ ମା, ରାଧିକା ବଇଲା ବାଇକି ଖେଲୁ ଆରେ, ଏ ପାପ ଚରିତ୍ର କାହୁଁ ଶିଖିଲୁ? ଏ ମା, ରାଧିକା ବଇଲା ବାଇକି ଖେଲୁ ଆରେ, ଏ ପାପ ଚରିତ୍ର କାହୁଁ ଶିଖିଲୁ? ଓହୋ! ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ଆର୍ ତାଙ୍କ ନାମେ କହୁ ନ ପାଇଲ ଚାରି ନ କହ ଆଉ ଏ ବାରି। ଇ ମୋର ହୃଦୟ କମ୍ପନ ହେଉଅଛି। ସଜନୀ ରେ ସଜନୀ। ଏ ମୋର୍ ମନ୍ଦିର ଯାଏ ହେ କ୍ଷଣି ରେ ମକର। ମୋର୍ ଗାଁ ଭଞ୍ଜାହାରୀ। ହଏ ଲୋ, ତୁମର କାଁ ନିଜର ଭଞ୍ଜା? ହଁ, ମୋର୍ ନିଜର ଭଞ୍ଜା। ହଁ, ଭଞ୍ଜା। ହଁ। ଶୁନଲୁ, କୁନ ହେଇଛନ୍? ହେତି ଲାଗି କଥାଟା କହେସନ୍। କାଁ ବୋଲି କରି? ଶହେ ବାମନ ଖୁଆବୁ ଯାହା, ଆର୍ ଗୁଟେ ଭଞ୍ଜା ବଛୁରାର ଗୁଡ଼ ଧୁଇକିରି ପାନ୍ ପିଇବୁ ତାହା। କାଁ ହେସି ଯେ? ମା ଗୋ, କାଁ ହେସି ଯେ, କାଁ ହେସି ଯେ, ବସି। କାଁ ହେସି? ଧନ ସମ୍ପତ୍ତି ହେସି। ଆର୍ କାଁ ହେସି? ରୁଗ ଦୁଃଖ କଟସି। ଆର୍ କାଁ ହେସି କହ ତ? ନାଇଁ ଜୁଟଲା ଟା ଜୁଟସି। ନାଇଁ ଜୁଟଲା ଟା ଜୁଟସି। ହଁ। ଆର୍ କାଁ ହେସି? ଆର୍ ଛୁଆ ପିଲା ନାଇଁ ହଉଥିଲେ ଛୁଆ ପିଲା ହେସନ୍। ଛୁଆ ପିଲା ହେସନ୍। ହଏ। ହଏ, ହଏ, ତମେ କେତେ କଥାବାର୍ତ୍ତା ଶିଖିଛ? ହେ ଛୁଆ ପିଲା ହେବାଟା ଛାଡ଼ି ଦିଅ, ଦୂରର କଥା। ହଁ। ଭଞ୍ଜା ବଛୁରା ଅଶାନ୍ତି ହେଲେ ଯେତେ କମାଲେ କୁଡ଼ାଲେ ବି ଅଁଟେ ନି, ଦାନା ଧରା ନି ଦିଏ। ଯାହା ବି କମାବୁ ଭୁର ଭୁର, ଭୁର ଭୁର, ଭୁର ଭୁର ଉଡ଼ି ଯିବା, କେନ୍ତାରେ ନାଇଁ ରହେବା, ରାତକ 3000-3000, 4000-4000 ବଲବୁ ନା ଗୋ ମା, ଇ ମାମୁ ମା। ହଏ ଗୋ। ଆର୍ ଭଞ୍ଜା ବଛୁରା ଶାନ୍ତି ଅଛନ୍, ଗହ ଗହ ଅଛନ୍, ମହ ମହ ଅଛନ୍। ନେ ହେଲା ଦରବ ଜୁଟସି, ଆକାଶ ସୁତରା ଛିଡ଼ସି, ଆର୍ ହେନ ଟାହନେ ଥିସଲେ ଟପ୍, ହେନ ଟାହନେ ଥିସଲେ ଟପ୍, ହେନ ଟାହନେ ଥିସଲେ ଟପ୍, ହେନ ଟାହନେ ଥିସଲେ ଟପ୍। ଆଗ ଯିବେ କାସେ ବେଟି ଆନଖା। ଓହୋ। କାଣା ଆନଲୁ? କାର ମା ତ। ଇଟା ତ ସେ ଭୁଲା ଘର ତୁନ ପାତଲି କେ ଉଠେଇ ଆନିଛୁ ତୁଇ। ତତେ ପାତଲି ଚୁର ନାଇଁ ବନାନ? ଯା ଥୁଇ ଦେ, ଥୁଇ ଦେ, ଫଟାଫଟି କର, ଦେଖୁଛି କେଚେଡ଼େଇ ଦଉଛେ। ଏ ମାତ୍ର, ଏ ଚାଲ ଯିମା ଚାଲ। ନାଇଁ ଲୋ ଭାଇ, ନାଇଁ ହେଇପାରେ। ଆର୍ ତୁମେ ଫିରି ଯ ନାଇଁ କି, ଯେ ରତ ହଲ ସେ ପିଲା କାଲେ କହିଲେ କି ବେଲେ କହିଲେ ଯେ ତାକର କଥା କେନ୍ତା ମାନି କରି ତୁମେ ପଲେଇ ଆଇଛ? କାଲେ ବେଲେ ବୋଲୁଛ, 3 ଦିନ ତକ ମତେ ଘରେ ରଖଲା। କାନ୍ଦୁଥା, ଖାନା ନାଇଁ, ପିନା ନାଇଁ, କାନ୍ଦୁଥା, ଖାନା ନାଇଁ, ପିନା ନାଇଁ। 3 ଦିନ ତକ ମତେ ରଖଲା, ଜାନଛୁ? 3 ଦିନ। ତାରପରେ ଆନଦେଲେ ଯେ ରାଧାକେ ବଏଲା। ହେନ୍ତା କରି ଆର୍ ଆଗକେ ନାଇଁ ଗଲା। 3 ଦିନ ତକ ହେଲେ ଯେ ରତ ହଇଲୋ, ସେ ପିଲାର କଥା ଯଦି କହୁଛ ବଏଲେ, ସେ ପିଲା ତ 4 ଦିନ ହେଲାନ, ହେଲେ ଗୁଟେ କଥା କାଣା ଜାନିଛ? ନାଇଁ ନ, କଥା ଦେଇ କରି ଯାଇଛନ୍ ଯେ ତାକର ଦେଖା ନାଇଁ ଆସବାର। ଓହୋ। ଆର୍ ତମକୁ କେନ୍ତା କରି ଏନ୍ତା କଥାବାର୍ତ୍ତା ମାନେ କହୁଛନ୍? କହି ଚାଲ, ବିଶ୍ୱାସ କର, ତମର ମୁଡ୍ ଖାଁ ବସି। ନାଇଁ ପାରି ଫିରି ଯ ନାଇଁ। ଯେ ଗଲେ ଅସୁବିଧା କାଣା ହେବା କହ ତ? କାଁ ଅସୁବିଧା ହେବା କହ ତ? ଗଲେ ଅସୁବିଧା କାଣା ହେବା? ହଏ, ହେ କଥା କହ। କହିଦଉଛି, ରସବତୀ ମୋର ରସନ ବିନା। ହଏ, ହଏ। ରସିକ ନାଗ ରସେ ରଙ୍ଗା ଦରବର। ରସିକ ନାଗ ରସେ ରଙ୍ଗା ଦରବର। ରମ୍ବିବେ କିପରି ମୋର ଭଣଜା ସିନା ରେ। ରସବତୀ ମୋର ରସନ ବିନା। ମୁଇଁ କାଇଁ କହେନି ରେ ମା? କାହିଁ କହେନି ରେ ମା ବୋଲେ ହେଇଯାଉଛି କାହିଁ ଇହାଦେ? ନା ହେଲା କଥାବାର୍ତ୍ତା ମାନେ କହି ଆସିଛ ଆରୁ। କାଁ ହେଲା, କौन କौन କହିଦେନି ଯେ, ଇ ମାଇକିନା କେ ମାଇକିନା ବି ହେନ୍ତା ହେସନ୍ କାଁ ଗୋ? ମାଇକିନା କେ ମାଇକିନା ତମେ କେନ୍ତା ମୁନୁଷ କେ ମୁନୁଷ ହଉ। ନା ଗୋ ମାମୁ, ଭାଗ ଗୋ, ତମକୁ ଟିକେ ବି ଲଜ୍ଜା ସରମ ନାଇଁ ଲାଗଲା କାଁ? ଯେ ରତ ବୋଲ, ମୋର ତ ଗଲା ଘର ସଂସାର ଅଛି। ଅଛେ। ମୋର ତ ଗଲା ସ୍ୱାମୀ ଅଛନ୍। ହଁ। ଯଦି ଇ ସଂସାର ଲୋକ ବାକ ଯଦି ବେଲେ ସୁର ପାଇବେ ବୋଇଲେ, ମତେ ଭଲ ବୋଲବେ କାଁ କହ ତ? ଏ, ତମକୁ ଭଲ ନାଇଁ ବୋଲୁଛନ୍, ନା ରହେବା, ନା ରହେବା, ନା ଗୋ। ନା ରହେବା। ଯେନ୍ତା ଇନକେ ଡାକିକି ନା ରଖଲେ। ହେନ୍ତା ନାଇଁ ସି, ରସବତୀ ମୋର ରସନ ବିନା। ରସିକ ନାଗ ରସେ ରଙ୍ଗା ଦରବର। ରସିକ ନାଗ ରସେ ରଙ୍ଗା ଦରବର। ରମ୍ବିବେ କିପରି ମୋର ଭଣଜା ସିନା ରେ, ରସବତୀ ମୋର ରସନ ବିନା ରେ, ରସବତୀ ମୋର ରସନ ବିନା। ଯେ ରତ। ବୋଲ, ତମେ ଯେନ୍ ସେ ପିଲା ଲାଗି ଯେନ୍ ଏନ୍ତା ଘାଣ୍ଟି ଗୁଟେ ଯେନ୍ ହେଇଯାଉଛୁ, କେବେ ବି ସେ ପିଲାର କଥା ମୋର ମନେ ମୁଇଁ ନାଇଁ ଭାବି, ଜାନିଛ କି ନାଇଁ? ଏ ମା ଗୋ। ଏ ମୋର ଯୌବନଟା ଏନ୍ତା ବରଂ ସରି ଯାଉ। ହେଲେ ସେ ପିଲାର ସାଙ୍ଗେ ଏନ୍ତା ଖରାପ ସମ୍ପର୍କ କେବେ ନାଇଁ ରହୁ ବୋଲି କରି, କେବେ ରହୁ ବୋଲି କରି ମୁଇଁ ନାଇଁ ଭାବି। ନାଇଁ ଗୋ, ଇ ବିଚରି ହେନ୍ତା ନାଇଁ, ହେନ୍ତା ନାଇଁ। ଫିର୍ ଟିକେ ଉହ୍ଲାବାର ଜାନସି, ଆର୍ ଘରେ ଶୋଇ ରହିକରି ରହିସି। ସେମାନେ କାଣା ଜାନବେ? ଖାଇକରି ହଗୁଛନ୍, ହଗିକରି ଖାଉଛନ୍, ଖାଇକରି ହଗୁଛନ୍, ହଗିକରି ଖାଉଛନ୍। ହଁ। ଆର୍ କାଣା ଜାନବେ? ହେନ୍ତା ନାଇଁ ସେ, ହେଲେ ମାମୁକୁ, ହେଲେ କାଣା ହେଇଛି ଜାନିଛ? କାଣା ହେଲା? ଆର୍ ସରି ଯାଉ ପଛେ ମୋର ଯୁବା ବୟସ। ଶ୍ୟାମ ସଙ୍ଗେ ପ୍ରୀତି ମୋର ନ ହୁଅ ବର୍ଷ ଲୋ, ଶ୍ୟାମ ସଙ୍ଗେ ପ୍ରୀତି ମୋର ନ ହୁଅ ବର୍ଷ। ସରି ଯାଉ ପଛେ ମୋର ଯୁବା ବୟସ। ଶ୍ୟାମ ସଙ୍ଗେ ପ୍ରୀତି ମୋର ନ ହୁଅ ବସ ଲୋ, ଶ୍ୟାମ ସଙ୍ଗେ ପ୍ରୀତି ମୋର ନ ହୁଅ ବସ। ସଂସାରେ ଜାଣିଲେ ଆର୍ ଏହି ଭାବନା। ସଂସାରେ ବନିବେ ଆର୍ ଏହି ଭାବନା ରେ। ରସବତୀ ମୋର ରସନ ବିନା ରେ, ରସବତୀ ମୋର ରସନ ବିନା। ହେଲେ ମକରଲୋ, ତୁମେ ଯେନ୍ ଇ ପରର କଥା ଯେନ୍ କହି ଆସିଛ, ଇଟା କେଡ଼େ ବଡ଼ ପାପଟେ ଜାନିଛ? କାଁ ପାପ ଲୋ ଇଟା? ଇଟା ବହୁତ ବଡ଼ ପାପଟେ। ପାପ ରେ ଦେଖ ମାମୁ, କଥାଟା କହେସନ୍, ଯେନ୍ ମିସ୍ତ୍ରୀ ଯେନ୍ ମନ୍ଦିର ଗଲେ ଯେନ୍ତା ନାଁଟେ ରହିସି, ମୋର ବି ହେନ୍ତା ନାଁଟେ ରହେବା ବୋଲି ମୁଇଁ ଚେଷ୍ଟାରେ ଲାଗିଛେଁ। ବୋଇଲେ ନାଁଟେ ରହେବା ବୋଲି ଚେଷ୍ଟାରେ ଲାଗିଛ? ହଁ, ଇଟା ପୁରା ପାପ କଥା। ମା ଗୋ, ଇ ଖଞ୍ଜା ଆଗୋ, ବାବା ଝୁମୁରୁଛ। ଇଟା ପୁରା ପାପ କଥା, ଶୁନ। ଯେ ରତ, ଶୁନ, ତମକୁ ଅଲଗା କେନ୍ କାମ କରବାରେ ନାଁ ରଖବାର୍ ଲାଗି ନାଇଁ ମିଲଲା କାଁ? ମା ଗୋ, କେନ୍ କବାର୍? ଇ ବହୁତ୍ ମାନଙ୍କର କଥା କହେମି କାଁ, ଇ ଗାଁର କଥା ବୋଲସିନି, ଆମର ଗାଁର କଥା। ମା ଗୋ, କାର ସାଙ୍ଗେ ପଲା, ଏ ହେ, ଦୁତି ବୁଢ଼ୀ ହେଲାନ, ହେତାକେ ପଲା ରୁଏ ଆନଛ କାରେ, ହେତାକେ ନାଇଁ ଆନ, ହେତାକେ ନାଇଁ ଆନ ବସ। ମୁଇଁ ତ କମାଇ କୁଡ଼େଇ ପାରେନି, ଏନ୍ତି ହେଲେ ନାଁଟେ ରଖସି ବଲସି। ଇ ଭିତରେ ଟିକେ ଚାଲି ନି ପାରେ କି ନାଇଁ, ଏନ୍ତା ଏନ୍ତା ଗୋଟେ ଆସି। ହେନ୍ତା କାଁ? ହେନ୍ତା ନାଇଁ ସେ, ହେଲେ ମକରଲୋ। ପର ପିରତି ଅଟେ ପାପ। ପଡ଼ିଲା ଇନ୍ଦ୍ରଙ୍କୁ ଅହଲ୍ୟା ଶାପ ଯୋ। ପଡ଼ିଲା ଇନ୍ଦ୍ରଙ୍କୁ ଆର ଅହଲ୍ୟା ଶାପ। ପର ପିରତି ଅଟେ ପାପ। ପଡ଼ିଲା ଇନ୍ଦ୍ରଙ୍କୁ ଅହଲ୍ୟା ଶାପ ଯୋ। ପଡ଼ିଲା ଇନ୍ଦ୍ରଙ୍କୁ ଆର ଅହଲ୍ୟା ଶାପ। ପଣ୍ଡିତ ଜାଣିଲେ ଆର୍ ଏହି ଭାବନା। ପଣ୍ଡିତ ଜାଣିଲେ ଆର୍ ଏହି ଭାବନା। ପଣ୍ଡିତ ଜାଣିଲେ ଆର୍ ଏହି ଭାବନା ରେ। ରସବତୀ ମୋର ରସନ ବିନା ରେ। ରସବତୀ ମୋର ରସନ ବିନା। ହେଟା ବେଟ। କାଣା କି ବେଟ? ବେଟ। କାଣା ବେଟମି? ଇଟା ବେଟ, ଇଟା କାଣା ଜାନଛ? କାଣା? ଇଟା ମୁଦି ଇଟା। ମୁଦି। କାଁ ମୁଦି ବଲ ତ? କାଁ ମୁଦି? ଇଟା ନବଗ୍ରହ ମୁଦି। କାଁ ହେସି ଯେ? ମା ଗୋ, ଇଟା ଗ୍ରହ ଘାଟେନି। ଗ୍ରହ ନାଇଁ ଘାଟେ। ଇଟା ପିଲା ଦେଇ ପଠେଇଛେ। ଆମକୁ ଗ୍ରହ ଘାଟି। ଯଦି ନାଇଁ ବଲବେ, ହେତାକୁ ଗ୍ରହ ଘାଟି ଥିବା, ହେ ମୁଦି ପିନ୍ଧି ଦେଲେ ଗ୍ରହ ଶାନ୍ତି ହେବା ବୋଲଛନ୍, ଆ ଦେ ଦେଇଛନ୍, ଧର, ଦେଖ। ହେଟା ଦେଇଛନ୍। ଦେବା, ନାହେଲେ ପିନ୍ଧ ହେଟା। ନାଇଁ ପାରି, ନାଇଁ, ନାଇଁ, ତୁମେ ଫିରି ଯ ନାଇଁ ଯେ। ଓ, ଦେଖୁଛୁ ମାମୁ। କାଁ ହେଲା ଯାଇଥିଲେ, କାଁ ହେଇଥାନ୍ତା ନ? କାଁ ହେଲା ଯେ? ନାଇଁ ଲୋ ଭାଇ, ତମେ ସିନା ଆଜି କହୁଛ ଯେ, ତାମାନେ ମାମୁ ଗୁମିତା ମାସାତ ଲୋକ ବୋଲିକରି ଏନ୍ତା କଥାବାର୍ତ୍ତା ମାନେ କହୁଛ। ଏହି ସଂସାରରେ ଗୋପପୁର ଲୋକ ବାକ ମାନେ ଯଦି ସୁର ପାଇବେ ବୋଇଲେ, ମତେ କେତେ ନାମ ଦାଗ ମାନେ ଦେବେ ନା ଗୋ ମାମୁ, ଏଇ ବାଟେ ଘାଟେ ବି ଚଲେ ନାଇଁ, ଜାନିଛ କି ନାଇଁ? ଓ, କଥା କହେସୁ କାଁ ରେ ମାଇ, ଫେର୍ କହ କହବା। ଯାର ଗୁଟେ କଥା, ତମକୁ ଯଦି ବଡ଼ ଲୋକ ହେବାକେ ଯଦି ଚାହୁଁଛ ବୋଇଲେ, ହଁ, ମୁଇଁ ନାଁ ରଖବା ଲାଗି ଚାହୁଁଛେ। ନାଁ ରଖବା ଲାଗି ଚାହୁଁଛ ବୋଇଲେ, ହଁ। ଏନ୍ତା କାମ କବାର କରି କରି ନାଁ ନାଇଁ ରଖବ କେବେ ବି, ଜାନିଛ କି ନାଇଁ? ଆର୍ କେନ୍ତା କାମ କଲେ ନାଁ ରହେବା ସେ? କେନ୍ତା କାମ କରବାର କଲେ ନାଁ ରହେବା? ହଁ, କହ। ଅଲଗା କାମ କବାର ମାନେ କରବ, ଆର୍ ନାଁ କାଁ ରଖବ। ମା, ଆର୍ କାଁ କାମ କରବୁ ତୁଇ? ଦୁଃଖ କରି କରି ତୁଇ କେତେ ନାଁ ରଖବୁ ଗୋ ନନା, ଇ ନନା ବସି ମାମୁ? ହଏ ଗୋ। ଏନ୍ତା କାମ କବାର ମାନେ କଲେ, ଯେତେ କମାଲେ ଖୁଟାଲେ ବି ଦିହ ପାନେ ନାଇଁ ରହେ, ସବ୍ ଯାହା ଖାଇଲେ ପିଇଲେ ବି ସବ୍ ନିଜରି ପଜରି ଯିବା। ନିଜରି ପଜରି ଯାଉଥିଲା ପରେ ଦାମିନୀ। ଇ ଏଡ଼କି ଗୋଡ଼ି ବୁହିଥି ତାପରେ ଧୁପି। ଏତ୍କି ଖାଇଲେ ବି ଠୋକ କନା ରହୁଛେ। ସତେ, ହେନ୍ତା ନାଇଁ ସେ, ଚାହୁଁ ଯଦି ହେବାକୁ ଛଅ। ହଏ, ହଏ। ହଁ ଲୋ, କହ, କହ। ହ୍ୟାଲୋ, ଚାହୁଁ ଯଦି ହେବାକୁ ଛଅ। ଚିତ୍ତରେ ତୋର ମନ୍ଦ ନାଇଁ ପାଞ୍ଚ ଲୋ, ଚିତ୍ତରେ ତୋର ମନ୍ଦ ନାଇଁ ପାଞ୍ଚ। ଚାହୁଁ ଯଦି ହେବାକୁ ଛଅ। ଚିତ୍ତରେ ତୋର ମନ୍ଦ ନାଇଁ ପାଞ୍ଚ ଲୋ, ଚିତ୍ତରେ ତୋର ମନ୍ଦ ନାଇଁ ପାଞ୍ଚ। ଚତୁରୀ ଯୁକ୍ତି କାମର ମାନି ଯା ମନା। ନାଇଁ ମାନ। କାଁ ନାଇଁ ମାନ? କାଣା କେ ମାନମି ଲୋ? ଚତୁରୀ ଯୁକ୍ତି କାମର ମାନି ଯା ମନା। ଚତୁରୀ ଯୁକ୍ତି କାମର ମାନି ଯା ମନା ରେ। ରସବତୀ ମୋର ରସନ ବିନା ରେ। ରସବତୀ ମୋର ରସନ ବିନା। ଗେରତ। ତମେ ଯେନ୍ ତମର ମନେ ମନେ ଏନ୍ତା କଥାବାର୍ତ୍ତା ମାନେ ଭାବି କରି ଆଗକେ ବଢ଼ାବାର ଲାଗି ଯେନ୍ ଚାହୁଁଛ। ହଏ, ହଏ। ହ୍ୟାଲୋ, ଯାର କପାଲେ ଯେନ୍ଟା ଲେଖା ହେଇଛେ, ହଁ। ସେଟା ଏକା ହେବା, ଜାନିଛ କି? ହେଟା ତ ତୋର ତ କପାଲେ ହେଇଛେ ଲେଖା, ତୋର ତ କପାଲେ ହେଇଛେ ଲେଖା ଗୋ, ଚଷମା ପିନ୍ଧା। ହେ, ହେଇଛେ। ହେନ୍ତା ନାଇଁ। ପାଇବେ କାଲ ମୁଇଁ ମାଇକିନା ମାନଙ୍କର ଭିତରକେ ଢୁକି କରି। ଆମେ ତ ମାଇକିନା କେ ମାଇକିନା ଭୁର୍ତ୍ତା ଭୁର୍ତ୍ତି ହଉଛୁ କି ଗାଁ ରେ। ହଏ ରେ। ସତରେ ମକର, ସେ ଗାନ୍ଧୀ ବୁଢ଼ାକେ ସୁର କରଉଛ। ଗାଡ଼ିରେ ବସଲେ ତମେ ବି ପାସରି ଦଉଛ। ହେନ୍ତା ନାଇଁ ସେ, ହେଲେ ମକର ଲୋ, କପାଳରେ ଲେଖା ଅନେକ। କହେ ଉଗ୍ରସେନ ଛୋଟ ବାଳକ ଲୋ, କହେ ଉଗ୍ରସେନ ଛୋଟ ବାଳକ। କପାଳରେ ଲେଖା। ଖନେ କହ। କହେ ଉଗ୍ରସେନ ଛୋଟ ବାଳକ ଲୋ, କହେ ଉଗ୍ରସେନ ଛୋଟ ବାଳକ। କାନ୍ଦି ଖୋଜେ ଶେଷ ଦେବଙ୍କୁ ସିନା, କାନ୍ଦି ଖୋଜେ ଶେଷ ଦେବଙ୍କୁ ସିନା, କାନ୍ଦି ଖୋଜେ ଶେଷ ଦେବଙ୍କୁ ସିନା ରେ, ରସବତୀ ମୋର ରସନ ବୀଣା ରେ, ରସବତୀ ମୋର ରସନ ବୀଣା ଲୋ। ମୋର ଗାଁ ସତୀ ସାବିତ୍ରୀ ପାର୍ବତୀ, ମୋର ବୈଠା ଜାଲି, ମୋର ଡିବ୍ରି ଜାଲି, ମୋର ଲଣ୍ଠନ ଜାଲି, ମୋର ସଲତା ଜାଲି, ମୋର ଲାଇଟ୍ ଜାଲି। ଆଗେ ଲାଇଟ୍ ଜାଲି ବୋଲଛି, ଜାଗର ଜାଲି ବୋଲ। ଜାଗର ମାନେ ଲିଭି ଯାସି, ଲାଇଟ୍ ଏନ୍ତା କରିଦେଲେ। ଓ ଲାଇଟ୍, ଇ ଲାଇଟ୍ ଜାଲି କରି ଦେ ଦେବତା କରବୁ। ଦେ ଦେବତା ବି କରବୁ, ଲାଇଟ୍ ନାଇଁ ଥିଲା, କାଁ କରବୁ? ହେଲା କଥା, ଶୁଣୁ। ହେଁ? ହଲେ? ହଁ, ହଁ। ଯେ ଯିବ କି ନାଇଁ ଯ? ନାଇଁ ହେଇପାରେ ପ୍ରିୟଜନ, ନାଇଁ ଯାନ। ଆରେ ହେତେ ତ ମନ ଥିଲା, ନଥଲ ହେର କାହେଲେ ଇ ପିଲାକେ ଫୋନ କରିଥିଲ। କିଏ ଫୋନ ଦେଇଥିଲା ଲୋ? ତମେ କରିଥିଲ ଫୋନ। କିଏ ଦେଇଥିଲା ବୋଲଛି? ନାଇଁ ହେଲା। କାନ୍ନା କଥା ହଉଛେ ରେ ବୋଲୁଛେ, କାଁ ବୋଲଛେ ଜାନି? କାଁ ବୋଲଛେ? ବାରି ଆଡ଼କେ ଯାଇଛେ ଟାଟକନ କେ। ଆଗୋ ଭନ୍ଦା, ନା ଗୋ ଭନ୍ଦା, ତୁମର ମାମୁଁ ନାଇଁ ଥିଲେ ଆଇବ ନାଇଁ ଯୁ ଘନୁଆ ନେଖା, ତୁମର ମାମୁଁ ନାଇଁ ଥିଲେ ଆଇବ ନାଇଁ ଯୁ ଘନୁଆ ନେଖା। ପିଲାକେ ବତର ହେଲା, ବତର ହେଲା। କେନ୍ କଥା ନାଇଁ ଜାନି ରେ ବହୁ ମୁଇଁ? କାଣା ଜାନିଛେ ପହଲା କହ ତ। ଆରେ ବହୁ ତୁଇ ନିଜକେ ଦେଖ, ନିଜେ ଭଲ ଅଛ, ସଂସାର ଭଲ ଅଛେ। ଆର୍ ସଂସାରକେ ଦେଖିକରି ଆଜିକାଲି ଦୁନିଆରେ ଚଲଲୁ। ପୁଟି ପୁଟି ରୁଟୁ ରୁଟୁ, ପୁଟି ପୁଟି ରୁଟୁ ରୁଟୁ। ଭୁକେ ମରବୁ, ଉଦା କପଡ଼ା ପେଟେ ଦେଇକରି ଶୋଇବୁ। ହଁ। ଯେନ୍ ନାଖି ମରୁଛେ ବାଗଦରା, କେନ୍ ବହୁ ଟୁରି ଶୁଇବା ଗୋ ତାର ମୁଖ ସାମନାରେ? ନାଇଁ ହେଟା ଟିକେ। ଆରେ ବହୁ ଟୁରି ଟେରି। କହିଲ। ଏଁ? ପର ପିରତି ଭଲେ, ପରର ଝି, ପରର ପୁତ ସଂସାର ଲାଗିଛେ। ଆର୍ ତୁମେ ଗାଁ ଗଲେ ନାଇଁ ଚୁଲି। 100ଟା ଘଏତା କଲେ ବି ଅସତି ନାଇଁ। କେନ୍ତା କରି ସେଟା? ନା ଗୋ ମା, ଇ ମାମୁ। ଏ, ମା ବୋଲେଛେ। ହଁ ଗୋ। ଏ ଯେତେ ପତି କଲେ ନାରୀ ନାଇଁ ଅସତୀ। ସତେ। ଏ ଯେତେ ପତି କଲେ ନାରୀ ନାଇଁ ଅସତୀ। ମୋର କଥା ଶୁନି ଫାଟି ଯିବା ତ ଛାତି ଲୋ ଶୁନ୍। ଏ ରାଧେ ଶୁନ୍, ଏ ବହୁ ଶୁନ୍ ପୁରାଣ ନୀତି। ହସଲେ ନ ଯିବେ ଗା ମାମୁ, ହସଲେ ନ। ଜାନଲି ନ, ଜାନଲି ନ। ଏ ଯେତେ ପତି କଲେ ନାରୀ ନାଇଁ ଅସତୀ। ଏ ଯେତେ ପତି କଲେ ନାରୀ ନାଇଁ ଅସତୀ। ମୋର କଥା ଶୁନି ଫାଟି ଯିବା ତ ଛାତି ଲୋ ଶୁନ୍। ଏ ରାଧେ ଶୁନ୍, ଏ ବହୁ ଶୁନ୍ ପୁରାଣ ନୀତି। ଏ ରାଧେ ଶୁନ୍ ପୁରାଣ ନୀତି। କେନ୍ତା କେନ୍ତା ଲୁକ୍ କେନ୍ତା କେନ୍ତା କାମ କରୁଛନ୍ ସଂସାରରେ, ଆର୍ ଅଚିନ୍ତା ଅଛନ୍, ଆର୍ ଇ ମା ପଟେରି କେ ନାଇଁ ରୁଚଉଛେ। ମା ପର ପେରି କେ। ଦେଖୁଛ ଗୋ ଦଦା, କେନ୍ତା କେନ୍ତା ଲୁକ୍, କେନ୍ତା କେନ୍ତା କାମ। ଦେଖୁଛ ଗୋ ମାମୁ, ନାଇଁ ହେଲା କଥାବାର୍ତ୍ତା ମାନେ କହୁଛନ୍, ନାଇଁ ହେଲା ତା ମାନେ କହୁଛନ୍, ହେଲା ତା ମାନେ କହୁଛନ୍ ବୋଲେ ହେନ୍ତା। କାଥି ଲାଗି କହୁଛେ ଜାନିଛୁ? ଏନ୍ତା ଗୁଟେ ଥିଲା ଯୁବତୀ ଲୋ, ଦିନେ କେ ପରେ ଗୁଟେ ପତି ଲୋ, ଦିନେ କେ ପରେ ଗୁଟେ ପତି। ଏନ୍ତା ଗୁଟେ ଥିଲା ଯୁବତୀ ଲୋ, ଦିନେ କେ ପରେ ଗୁଟେ ପତି ଲୋ, ଦିନେ କେ ପରେ ଗୁଟେ ପତି। ଦିନକ ଗୁଟେ, ଦିନକ ଗୁଟେ, ଦିନକ ଗୁଟେ, ଦିନ। ଦେଖେଇ ଦେବୁ, ତୋତେ ଦନ୍ତରାଟା ବଲବେ। ଦନ୍ତରାଟାକେ ତ ହେତିର୍ ଲାଗି ଟୁକେଲ୍ ନାଇଁ ନିଏ ବୋଲଛେଁ। ହେନ୍ତା ବୋଲଛୁ। ନାଇଁ ବିହା ହୁଏ ମୁଇଁ। ଏଡ଼େ ବଡ଼ ସଂସାର ମଧ୍ୟରେ ଏନ୍ତା ଗୁଟେ ନାରୀ ଥିଲା ଯେ, ହଁ, ଦିନକ ଗୁଟେ ପତି ବରଣ କରୁଥିଲା। ମୁଇଁ ଇ ଗୁଟେ ଗୁଣ ଲାଗି ନାଇଁ ବିହା ହୁଏ। ମାମୁଁ, ଦିନକ ଗୁଟେ ପତି ବରଣ କରୁଥିଲା। ହଁ। ହେଲେ ବି ସତୀରେ ଥିଲା। ଆର୍ ମୋର୍ ମକର ଗୁଟେରୁ ଦୁଇଟା ହେଲେ ଅସତୀ ହେଇଯାଉଛନ୍। ହ୍ୟାଲୋ ଭାଇ। ଦିନକ ଗୁଟେ ପତି ବରଣ କରୁଥିଲା, କିଏ ଜାଣିଛ? ଗୁଟେ ପତି ବରଣ କରୁଥିଲା। ହେଲେ ବି ସତୀରେ ଥିଲା। କିଏ ସେ? କିଏ ସେଟା? କିଏ ସେଟା? ସେ ସେତ୍କି ମନ୍ ଥିସି ଆର୍ କହେଲେ ଟିପିଲେ ଯେ ଠିଆ ହେସି। ଯେ କିଏ ସେଟା ପହଲା କହ। ଆଲୋ, ତାର୍ ନାମ ନର୍ମଦା ଲୋ, ରାମାୟଣର କଥା। ସତେ। ଆଲୋ, ତାର୍ ନାମ ନର୍ମଦା ଲୋ, ରାମାୟଣର କଥା। ହଇଲୋ। ଆର୍ 100 ପତି ବରିସେ ହେଲା ସତୀ। ଆର୍ 100 ପତି ବରିସେ ହେଲା ସତୀ। ଆର୍ 100 ପତି ବରିସେ ହେଲା ସତୀ ଲୋ। ଶୁନ୍, ଏ ରାଧେ ଶୁନ୍, ଏ ବହୁ ଶୁନ୍ ପୁରାଣ ନୀତି। ଯେତେ ପତି କଲେ ନାରୀ ନେଇ ଅସତୀ। ମୋର୍ କଥା ଶୁନି ଫାଟି ଯିବା ତୋର୍ ଛାତି ଲୋ। ଶୁନ୍, ରାଧେ ଶୁନ୍, ଏ ବହୁ ଶୁନ୍ ପୁରାଣ ନୀତି। ମକର ଲୋ। ହ୍ୟାଲୋ। ଗୁଟେ ନାରୀ ପାଞ୍ଚଟା ପତି କଲେ କାଣା ଅସତୀ ବୋଲା ଯାଏ? ହଁ ଲୋ। ଅସତୀ ନାଇଁ ବୋଲା ଯାଏ। ହେଲେ ଗୁଟେ ନାରୀର ସତୀ ଗୁଣ କେନ୍ଟା ଜାଣିଛ? କେନ୍ଟା ଲୋ? କାଏଁଥିର୍ ଲାଗି ଗୁଟେ ନାରୀ ଅସତୀରେ ଗଣନା ହେସି ଜାଣିଛ? କେନ୍ଟା? ଆସ, ଆସ, ବତେଇ ଦେମି, ଆସ, ଆସ। ହଏ, ଯାତେ ନାଇଁ କା? କିଏ ହେଲେ ହୁଲାହୁଲିଟେ ଦେତ ଗୋ। କାଥି ଲାଗି କହୁଛି ଜାଣିଛ? କାଥି ଲାଗି? ମକର ଲୋ, 100ଟା ପତି କଲେ ବି ଅସତୀ ନାଇଁ ବୋଲା ଯାଏ। ହେଲେ ନିଜର ମୁନୁଷକେ ତୁଇ ସଂସାର ଜାଣା ଜାଣା ବି କରୁଛୁ, ମରି ଯା, ହଜି ଯା, ବୁଡ଼ି ମର, ଉତି ହର, ଜାଣା ବି କରୁଛୁ କର। ନିଜର ମୁନୁଷକେ ନାରୀ ଜନ୍ମରେ ମିଛ କଥା ନାଇଁ କହେବୁ। ମାଡ଼ ଖାଇଲେ ଖାଇବୁ, ସତ୍ କଥା କହେବୁ। ହଁ। ଯଦି ସତ୍ କଥା କହେଲ, ଇଟା ସତୀରେ ଗଣନା ହବ, ଯେନ୍ଟା କି ପୁରାଣରେ କହୁଛି ନା ଗୋ ମାମୁଁ? ମାମୁଁ ଗୋ, କାଥି ଲାଗି କହୁଛେ କହୁଇ। ନିର୍ଦ୍ଦୋଷରେ ଖୁଲା। ଆଲୋ ସତ୍ କହେଲେ ଟି ସତୀ ଲୋ, ଆର ସତ୍ୟ କହେଲେ ସତୀ ଲୋ, ଅସତ୍ୟ କହେଲେ ସତୀ। ସେଥି ଲାଗି ମାମୁଁ, ମୁଇଁ ସତୀ ହେମି ବୋଲିକରି ମୋର୍ ଘଏତାକେ ମୁଇଁ ବେସାର ଫୁଟା କଥାଟେ ବି ନାଇଁ ଲୁକେ, ପଚରେ ଦେଖ। ଆର୍ ସେଦିନ କେନ୍ତା ସେ ଲୁକେଇଥିଲ ଯେ ବିଚରା କହୁଥିଲା ମତେ। ତତେ ବସେଇକିରି କହୁଥିବେ, କହିଦିଅ, କହିଦିଅ ଦୂତୀ, ଅସତୀଟା ଖାଲି ବଲ୍ ଦଉନ୍। ଜୀବନ ଦେମି। ଆଗ ସତ୍ କହେଲେ ଟି ସତୀ ଲୋ, ଅସତ୍ୟ କହେଲେ ଅସତୀ ଲୋ, ଅସତ୍ୟ କହେଲେ ଅସତୀ। ସତ୍ କହେଲେ ଟି ସତୀ ଲୋ, ଅସତ୍ୟ କହେଲେ ଅସତୀ ଲୋ, ଅସତ୍ୟ କହେଲେ ଅସତୀ। ଆର୍ ସତ୍ୟ ଯେ ଭାଷଇଲେ ସେ ସତୀ ବୋଲାଇ। ସତ୍ୟ। ମରଣ ହରିଆ। ଇ ସତ୍ୟ ଯେ ଭାଷଇଲେ ସେ ସତୀ ବୋଲାଇ। ସତ୍ୟ। ଯେ ଅସତ୍ୟ କହେ ସେ ନାରୀ ଅସତୀ। ଯେ ଅସତ୍ୟ କହେ ସେ ନାରୀ ଅସତୀ। ଯେ ଅସତ୍ୟ କହେ ସେ ନାରୀ ଅସତୀ। ଉପରେ କଥା ଶୁନି ଛାତି ହେସି କରତି ଲୋ। ଶୁନ୍, ରାଧେ ଶୁନ୍, ଏ ବହୁ ଶୁନ୍, ଏ ଟରି ଶୁନ୍ ପୁରାଣ ନୀତି। ରାନ୍ଧିଛେ, ନୁନ୍ ମିର୍ଚା କିଛି ନାଇଁ ଲାଗେ। ଖାଇଲେ ଡର ଖାଇବ। ହଏ, ହଏ। କୁଚି କୁଚି ଖାଇଲେ ଟଣ୍ଟି ନାଇଁ ଅଛେ। ହେତିର୍ ଲାଗି ବନା କର କୁଚି ଦେବୁ ବୋଲଛେ। ଚାଲ ଯିମା, ଚାଲ। ଆସ, ଆସ, ଆସ ଲେ। ନାଇଁ ଲୋ ଭାଇ, ଆର୍ ନାଇଁ ପାରେ ଫିର ଜାନ। ତମକୁ ଯଦି ସେ ପିଲା ଯଦି ସତେ କହିଛନ୍ ବଏଲେ, ସେ ପିଲାକେ କହିଦେବ ଯେ ସେମାନେ ଯଦି ନିଜେ ଆସବେ ବଏଲେ ତାପରେ ବିଶ୍ୱାସ କରମୁ। ସତେ କହିଛନ୍ କି ମିଛେ କହିଛନ୍ ବଏଲେ କରି ଆର୍ ଫିରିଛନ୍। ଇଏ ମା। ହେଲା? ଆଜିକାଲି ଦୁନିଆରେ ଯେ କୌଣସି କାମ କରବୁ, ଅଧର୍ଜିଆ ନାଇଁ ହେବୁ। ମୁଇଁ ହେଥିର୍ ଲାଗି ଅଧର୍ଜିଆ ନାଇଁ ହୁଏ। ନାଇଁ ଗଲେ ଯେ କାଁ ହେଲା, କହି ପଠାଲେ। ଆଜକା ଆଇବେ କି କାଲକା ଲୋ? ଆଜକା ଆଇବେ, ଜଲଦି କରି କହେବ, ରିସେଣ୍ଟଲି ଆଇବେ। ମା, ରିସେଣ୍ଟଲି ବଏଲେ କାଣା ସେଟା? ରିସେଇ କରି ଆଇବେ। ରିସେଇ କରି ନାଇଁ ସେ। ହଁ। ଅତି ଶୀଘ୍ର ଆସବେ, ଲେଟ୍ ନାଇଁ କରବେ। ଓହୋ। ମା, ରିସେଣ୍ଟଲି ବଏଲେ ଜଲଦି ଆଇବେ। ହଁ ଗୋ, ରିସ୍‌ରେ ଆଇବେ ବୋଲଛେ ଗାଡ଼ି। ମାମୁ। ରିସ୍‌ରେ ନାଇଁ ସେ, ଅତି ଶୀଘ୍ର ଆସବେ ବୋଲଛେ। ଚାଲ, ନି ପତକେ ବ୍ରହ୍ମେଶ୍ୱରୀ ନି ଆମେ ବୁଝାଲେ କେନେ ବୁଝବେ? ତୋର ଆଣ୍ଠୁ ଗଣ୍ଠି ଫଟେ ହେଇକରି ଯା ବୋଲେ। ଆଲୋ ଦୁତି ଗାଁ ବଇଲେ ଯାଉଛି ମୁଇଁ, ମୋର ବଲ ସଜନୀ ମାନିଲ ନାଇଁ। ଏ ବାଂଶୁରୀ ରାଧିକନୁ ଦେଲେ ଉତ୍ତର। ଆର୍ ଗଲା ବାଟେ ତୋତେ ମାରୁ ଟକ୍କର, କିଛି ବା ବୁଢ଼ା ଗୁଡ଼ାର। କେନ୍ ଆଡ଼େ ରେ? ଇଟା କଥା ବଲି କଥା। କାଣା ହେଲା? ହେଲା କାଁ ବୋଲୁଛେ ତିନ ଥର ବାଗ। କାଣା ହେଲା ରେ? କାଣା ହେଲା? ମତେ ମାଡ଼ ବଲି ମାଡ଼, ଆର ଲାତ ବଲି ଲାତ ଦେଲେ କେଁ ବୋଲୁଛେ ତିନ ଥର ବାଗ। ତତେ ଲାତ ବଲି ଲାତ, ଆର୍ ମତେ ଯେ ଭାତ ବଲି ଭାତ ଦେଲେ କାଁ ବୋଲୁଛେ ରେ ମୋର୍ ତିନ ଥର ମାର। ତତେ କାଁ ଭାତ ଦେଲେ ଗୋ? କାଣା ଖାଇବୁ ରେ ସେ ଭାତ, ପେଚ୍ କରୁଥା। ଏ ମା, ତୁଇ ପଖାଲ ଭାତ ପଡ଼ଲୁ କାଁ ସେ? ମତେ ପଚରାଲେ ତମ ଢୁଲିଆ କେନ୍ତାଟା ଚଲବା ବଏଲେ। ମୁଇଁ ନାଇଁ ଆଜ୍ଞା, ପେଟ୍ ଟିକେ ଗରମ ହେଇଛେ, ଆର୍ ବାସି ବୁସା କରି ମୁଠେ ଦେବ ବଏଲି। ବାସିରେ ବସି ଦେସି ବୋଲଥିବୁ। ଯେ ବାସିଟା ତ ନାଇଁ ନ ବଏଲେ ସେ ଗଅଁତିଆ ଘରୁ ହେଟା 3 ଦିନର ବାସିଟା ଆନିଦେଲେ। ୱା, ଗଅଁତିଆ ଘରେ ବି ଖାଉଛନ୍ ତାହେଲେ 3 ଦିନର ବାସି ଭାତ। ଖାଇବେ ନାଇଁ, ଚଲୁଛନ୍ ବୁଲୁଛନ୍, ବାସିଟା ନାଇଁ ଖାଇବେ କାଁ? ମତେ ମାଡ଼ ବଲି ମାଡ଼ ଦେଲା କାଁ ଗୋ ମା? ଯା ଯିବ, ଯା। ଶୁନଲୁ ହେ, କୃଷ୍ଣଚନ୍ଦ୍ର ଭଗବାନ କାଁ ବଏଲା? ମୋର୍ ମାନେ କଥା ହେଇଛେ, ମୋର୍ ନାଁ ଧଇଲେ ଆଇବେ ବଏଲା, ଯେନ୍ତା ତାର୍ ନାଁ ଧରିଦେନି ଟର୍ର କଲା, ଟିପିଲେ ଯେ ଠିଆ ହେଲା ନାଇଁ ତ। ଆଗ ମତେ ଦେଲା ଅପମାନ। ହେ କୃଷ୍ଣଚନ୍ଦ୍ର ଭଗବାନ ଅଟେ ଗୋ ତାଙ୍କର ନାମ। ହେ କୃଷ୍ଣଚନ୍ଦ୍ର ଭଗବାନ ଅଟେ ଗୋ ତାଙ୍କର ନାମ। ମତେ ଦେଲା ଅପମାନ। ଯା ରେ ଜୀବନ, ଯା ରେ ଜୀବନ, ଯା। ମାଗି ପଛେ ଖାଇବୁ ଆର୍ ଜୀବନ ସାରା ଏନ୍ତା କାମ ନାଇଁ କରବ ଗୋ ମା। ମୁଇଁ ଯା ମୁଡ଼ା ମୁଡ଼ା ଟଙ୍କା, ମୁଡ଼ା ମୁଡ଼ା ଟଙ୍କା ବଏନି ଆର୍ ଛୁଆମାନେ ଛାଡ଼ିକିରି ଆଇନି ନାଇଁ। ମୁଇଁ ପଛେ ମାଗି ଖାଇଲା ପଛେ ଯାଇଥିତା ମା। ଆଗ ନାଇଁ କରେ ମୁଇଁ କୁଟୁରି କାମ। ଜୀବନ ସାରା ନାଇଁ କରବ, ମୋର୍ ମିତାନ କାମ ନାଇଁ କରବ, ମାଗି ଖାଇବ ଏନ୍ତିକରି ଆଗ ନନା ଭାତ ବେଡ଼େ ଦେ ବୋଲେ। ଆଗ ନାଇଁ କରେ ମୁଇଁ କୁଟୁରି କାମ। ଭିକ୍ଷା ମାଗି ନେବି ପଛେ ଦିନ ଗୋ ମାମୁଁ। ଧିକ ଜନମ ଗୋ। ବୁଢ଼ୀ ବୟସେ ଠିଆ ହେମି ବୋଲୁଛେଁ। ଏ ମା, ଇ ଗାଁ ଯାକର ମାଗମା, ଗାଁ ଯାକର ମାଗମା। ତାକରଟା ତାହାକୁ ନେନ, ମତେ କେନେ ଦେବେ ଗୋ ମା? ଏ ପହେଲା ଧରି ଧରି କରି କହିଛନ୍ ନା ଗୋ। ଇ ଏରିଆ ଯିମା। ଆଗୋ ନାଇଁ କରେ ମୁଇଁ କୁଟୁଡ଼ି କାମ।